ହ୍ୟାଲୋ ଗାଇସ୍, କେନ୍ତା ଅଛ? ବୋଲୁଥିବ ଶୁଭମ ଜୋନ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ତ ଗାଇସ୍, ଇଟା ଆମର୍ ପୁରା ଖେଚାଖେଚ୍ ପୁରା ଚଲିଛେ। ଇଟା ଖାନା ପିନା କହ। ପୁରା ଖାନା ପୁରା ଚଲିଛେ। ଏଖନ ମୁଇଁ ନିହା ଖାଏ କହିକରା ଖାଇ ଦଉଥିଲି, ବେଲେ ବେଟା କରା ବି ବାଣ୍ଟି ପକାଲି। ଚଲ ବେଟା, ଖାଏମା ଏକା ସାଙ୍ଗେ କହିଲି ଆଉ। ଦେଖ, ଇଟା ସରଗିପାଲି। ଆରେ ଟଙ୍କ ମୋର୍ ଭାଇ, ଇଦି ହେ ଟିକେ କହିଦେ। हाय बोल दे यार। ହେଲୋ। ତ ଗାଇସ୍, ମୁଇଁ ଘର୍ ପହଞ୍ଚି ଗଲି। ଖାନା ପିନା କରି କରା କରି ଜଷ୍ଟ ଆସିଲି ଆଉ 11:15 ହେଲା। ଆଉ କାଁ କହିବି? Tomorrow. ତ ଗାଇସ୍, ଇଟା ସକାଲୁ ମୁଇଁ ଯାଉଛେଁ ଗୁରସ୍ ଆନବାର୍ ଲାଗି ହେଲା। ଆଉ ଇଟା ମୁଇଁ କାଁଟା କହି, ବର୍ତ୍ତନକଲାର ଜଷ୍ଟ ଆଗତି ହେଇଗଲି ନ, ଏଖନ ନୂଆମୁଡ଼ା ଛକ୍ ପହଞ୍ଚବି କହ। ପାହାଡ଼ ଦେଖ ରେ ଭାଇ, ପାହାଡ଼। ସକାଲୁ। ତ ଗାଇସ୍, ଇଟା ମୁଇଁ ଏଖେନ୍ ଗୁରସ୍ ଫୁରସ୍ ନେବି କହ, ଇଟା ଉଜଲପୁରରେ ଅଛେଁ ପୁରା। ଆଡ଼େ ବାବା ବାହାର କରିକରା ଦଉଛନ୍ ଆଉ। ଇନ ନାଇଁ କରି ପଲାବି ଇଟା। ଆଉ କର୍ମା ନା, ଥଣ୍ଡା ଥଣ୍ଡା ଲାଗୁଛେ ଆଉ। ତ ଗାଇସ୍, ଖାନା ପିନା ଖାଇ ଖୁଆ କରି ଜଷ୍ଟ ମାନେ ସାରି ଆସୁଥିଲୁ ଖାଇ କରି କହ ବେଲେ ଗୁଟେ କାରନାମାଟେ ହେଇଗଲା। କାଁଟା ହେଲା କହିଲେ, କକା ସୁନ୍ଦରଗଡ଼ନୁ ବାଉଁଶ ଆନୁଥିଲେ। ବାଉଁଶ ଆଉ ରସି ଆଉ ତିରପାଲ ନୂଆ ନୂଆ ଟାଣଲା କହିଲେ। ହେଲା କାଁଟା କହିଲେ, ବେଲସରା ନେ ମାନେ, ରହ ଦେଖେଇ ଦଉଛେଁ। ବାଉଁଶ ଗୁଟେ, ବାଉଁଶ କି ଗଛ ଗୁଟେ ଦେଇଥିଲା ଯେ ସେଟା ଭାଙ୍ଗିଗଲା ପଲ୍ ସେଟା। ବେଲେ ସେନୁ ଆସ କହେଲା ବେଲେ ଅଧା ଦୂର ଯାଇଥିଲୁ ନ, ଆଉ ତାନୁ ନି ଆସ କହେଲା, ହେନ୍ତା ରେଗଡ଼ା ତିଆ ନି ହେଲା, କାଁ କରବା। ତ ଗାଇସ୍, ଇଟା କେତେଟା ଆନିଛେ କି 20 ପିସ୍ କେତେ ଅଛେ ଲେଖେ ଲାଗୁଛେ ନୂଆ ବାଉଁଶ। ବୋଇଲେ ଏଟା ଚାଲା ବନେଇଛେ ଏନ୍ତା। ସେଦି ସେ ଫାଲଟା ହେଇଯାଇଛେ, ଖାଲି ଫାଲେ ଲାଗଲେ ସରଲା। ଆଉ ଏନେ ଷ୍ଟେଜଟା ବନବା ଇନେ। ଇତାର ଫର୍ମାର ସେଦି। ଖୁଲି ଖୁଲା କରି ବାକି କାଁ ବାନ୍ଧିଛେ ରେ ବାବୁ, ପୁରା ଭୟଙ୍କର ହେ। ଯେନ୍ତା ବାନ୍ଧିଛେ ରେ ପଟୋ, କେ ଜାନେ ଖୁଲି ପାରବୁ କି ନି। ତ ଇଟାକେ ଉତରେ ଉତରା ଦେସୁଁ ଆଉ କାଁ। ତ ଗାଇସ୍, ଏଖେନ୍ ଆମର୍ ପେଣ୍ଟର ବାବୁ ଆସିଗଲେନ ଆଉ ଇଟା କାଣା କହେସନ୍? ଦିମାଗ ଖରାପ ହେଲେ ହେବା ନା ସବୁ। ହଏ। जाना वाना ना। काम यहाँ है तो। ଦାଦା। ମକେ ଦେ ଟିକେ। ତ ଗାଇସ୍, କାଁ କର୍ମା, ତିରପାଲ ତ ନି ଚଢ଼େଇ, ବାକି ତ ଇଟା ମୋର୍ କକା ଏଖେନ୍ ରନ୍ଧା ବଢ଼ା କରୁଛେ। ଆଚ୍ଛା। କାଁ କର୍ମା, ସେନର୍ କାମର ବିଷୟରେ କଥା ହେଲା। ଇ ତ ସବୁବେଲେ ରାନ୍ଧୁଥିସି, ହେନ୍ତା ତାକେ କେତେ ଦେଖାବି। ବେଲେ ତ ମେନ୍ କଥାଟା କାଁ ହେଇଛେ କହିଲେ, ଆମେ ଚାଲା ଫାଲା ସବୁ ବାନ୍ଧି ସାରିଦେଇଛୁଁ, ଖାଲି ତିରପାଲ ଚଘାବାର୍ ଥାଏ ଯେ ସେଟା ସକାଲୁ ଚଘାମୁ, ଆଉ ବି ସାମାନ ଆନବାର୍ ଅଛେ। ବେଲେ କାଏଲ୍ ଗେଟ୍ ଫେଟ୍ ବି ବନବା। ତ ଗାଇସ୍, ଇଟା ତିରପାଲ ତୁରପିଲ ଏଖେନ୍ ଜଷ୍ଟ ଚଢ଼େଇ ସାରମୁ କହ, ଆଉ ଅଛେ ନ, ପୁରା ଅଛେ ଏଦେ, ଦେଖ। ହଁ, ଏତ୍କି ଦୂର ଅଛେ। ଟ୍ରାକ୍ଟର ଥି ପଲେଇ ଆଇଲା ଇଏ, କାଁଟା କହେସନ୍ କି ଆମର୍ ଜାମଡାଲ ବି ଆନଲେ ନ। ଆଉ ଏଖେନ୍ ଇଟା ସରବା କି ଚାନ୍ଦୁଆ ବାନ୍ଧମୁ, ସରବା। ଜାମଡାଲ। ତାରନୁ ଲାଇଟ୍ ଫାଇଟ୍ କାମ ଚଲବା, ଷ୍ଟାର୍ଟ ହେବା। ତ ଗାଇସ୍, କାଣା ହେଲା କହିଲେ, ମାନେ ଟୋଟାଲି ଟାଇମ୍ ନି ମିଲେ, ବେଲେ ଏଡିଟ୍ ଆଉ କରି ନି ପାରୁଥିଲି ୟାର, କାଁ କରିବି। ଏଖେନ୍ ଯେ 12:10 ହେଲା, ଏଟା ଏଡିଟିଂ ଏଖେନ୍ ମାନେ ଇଟା ଲାଷ୍ଟ କ୍ଲିପ୍ ହେ, ଏଟାକେ ଦେବି ଫେର୍ ଏଖେନ୍। ଆଉ କାଣା କହେବି, ମାନେ ବହୁତ ଟାଇଟ୍ ଚଲୁଛେ ଏଖେନ୍ ଦିନ, ଏନ୍ତା ହେଇଯାଉଛେ। ଟେଣ୍ଟ ହାଉସ୍ ସାମାନ ତ ଇଏ ସେ କରି ପୁରା କରି। ତ ନେକ୍ସଟ ବ୍ଲଗ୍ ଭଲଟା ଆସବା, ଚିନ୍ତା କରବାର୍ ନାଇଁ, ପୁରା ବିହାର ଅଲ୍ ଟୋଟାଲ୍ ଭିଡ଼ିଓ ଛାଡ଼ବି କାଲି ନୁ, ଯେନ୍ଟା କି 3। ନେକ୍ସଟ ବ୍ଲଗ୍ ବି ଏଖେନ୍ ଏଡିଟ୍ କରି ଲାଗ, ଅଧା ଏଡିଟ୍ କରିଥିବି, ଅଧା ସକାଲୁ କରିବି। ଦେଖ, ମୁଁ ଆମର 28 ତାରିଖର ବ୍ଲଗ୍, 28 ତାରିଖର ବ୍ଲଗ୍ ଫିର୍ ଆସବା। କାଁ କରିବି, ଟାଇମ୍ ନି ମିଲବାର୍ ବୋଲି କରି ନି ପାରେ, ଏଡିଟ୍ କରି ନି ପାରେ। ତ ମୁଇଁ ଏତ୍କି ନ କହେବାର୍ ଲାଗି ଚାହୁଁଛେ, ଭଲ୍ ଲାଗିଥିବା ଭିଡ଼ିଓଟା ଲାଇକ୍, ସବସ୍କ୍ରାଇବ୍, ସେୟାର ଆଉ କମେଣ୍ଟ କରବାର୍ ଲାଗି ନାଇଁ ଭୁଲବ। ଆଉ ତୁମର ସାଙ୍ଗମାନଙ୍କର ଯେନ୍ତା ହେଲେ ସେୟାର କର ଭାଇ, 1K କରେଇ ଦେ ୟାର।